ତ ଚାଲ, ଆପଣମାନଙ୍କର ମୁଇଁ ବ୍ଲାଉଜ୍ ଡିଜାଇନଟା ଦେଖଉଛେଁ, ଯେନ୍ଟା କି ଏଇଟା ସମ୍ବଲପୁରୀ ବ୍ଲାଉଜ୍ ମୁଇଁ ସିଲେଇଥିଲି। ବଟ୍ ଏଇଟା ମୋର୍ ପାସ୍କେ ଟିକେ ରିଟର୍ନ ଆସିଛେ, ଡବଲ୍ ରିଟର୍ନ। କାଁ ହେଲା କି ସବୁ ଠିକ୍ ଅଛେ, ବଟ୍ ଏଥିରେ ଯେନ୍ ଡିଜାଇନଟା ମୁଇଁ ବନେଇଥିଲି ନା ବ୍ୟାକ୍ ସାଇଡ଼୍ରେ, ଏଇଟା ତ ଠିକ୍ ଏତ୍କି ଜାଗା ବନା ହେଇଥିଲା, ବଟ୍ ତାଙ୍କର ହେଲ୍ଥ ଟିକେ ଅଛେ ଯେ କିନି, ଏଇଟା ପିନ୍ଧିଲେ ଏନ୍ତିକରି ସାଇଡ଼୍ ହେଇଯାଉଛେ ପୁରା ଦୁଇ ସାଇଡ଼୍କେ, ବୋଇଲେ ଏଇଟା ମଝିରେ ପୁରା ଟାଇଟ୍ ହେଇଯାଉଛେ। ତାର୍ ଯେନ୍ ଏଇଟା ଟିକେ ନା ଟାଇଟ୍ ହେଇଯାଉଛେ, ଏଇଟାକେ ମୁଇଁ ଫିର୍ ଡବଲ୍ରେ କିନି ମୋତି ଫିର୍ ଇଆଡ଼େ ପାଞ୍ଚ ପାଞ୍ଚଟା, ଇଆଡ଼େ ପାଞ୍ଚ ପାଞ୍ଚଟା ଦେଇକି ଟିକେ କରି ଟିକେ କରି ବଡ଼ କରିଦେମି। ତ ବ୍ଲାଉଜ୍ ଡିଜାଇନଟା ଦେଖୁନ୍, ଆଉ ଆପଣମାନେ ମତେ କହିବେ ବ୍ଲାଉଜ୍ ଡିଜାଇନଟା କେନ୍ତା ହେଇଛେ ଯେ। ଯଦି ଭଲ୍ ଲାଗଲା ବେଲେ ଲାଇକ୍, କମେଣ୍ଟ ଆଉ ସେୟାର ଟିକେ କରିଦେବେ। ଆଉ ଏଇଟା ହଉଛେ ହ୍ୟାଣ୍ଡ ଡିଜାଇନ। ହଁ, ହେ ନାନୀ ଘରକେ ଯାଇଛନ୍। ହଁ, ନାନୀ ଘରକେ।